ଇଟା ଜଷ୍ଟ ସକାଲୁ ମୁଇଁ ଉଠିଛେଁ ଆଉ ମୁହୁଁ ଟିକେ ଧୁଇକିରି ଇଟା ଏଲୋଭେରା ଜେଲ୍ ଟିକେ ଲଗେଇଦେମି। ଆଉ ପଛେ ଗାଧବି କହୁଛେଁ, ବାସି କାମ୍ କବାର୍ ସାରବି ଆରୁ। ଆଉ ଇଟା କିନି ପତଞ୍ଜଲିର କେଶର ଚନ୍ଦନର ଏଲୋଭେରା ଜେଲ୍ ଏ, ଯେନ୍ଟା କି ମୁଇଁ ରାତି ଶୁଇବାର ଆଗରୁ ବି ଟିକେ ଲଗେଇନେସି ଆଉ ସକାଲେ ଗାଧବାର୍ ଆଗରୁ ବି ଟିକେ ଲଗେଇନେସି। ଭଲ୍ ଲାଗ୍ସି କହ ତ, ଇ ଖରା ମାସେ ପୁରା ମୁହୁଁଟା ପୁରା ଥଣ୍ଡା ଥଣ୍ଡା ଲାଗ୍ସି, ଆଖି ବି ଟିକେ ଏନ୍ତା ମସାଜ୍ କରିଦେଲେ ଭଲ୍ ଲାଗ୍ସି। ସେଥିର୍ ଲାଗି ମୁଇଁ ପ୍ରାୟ ଦୁଇ ଟାଇମ୍ ୟୁଜ୍ କରସି। ତାର୍ ପରେ ଇଟା ଗାଧି ବୁଡ଼ିକିରି ଆଏଲି ଆଉ ଇଟା ମୁଇଁ ଟିକେ ରେଡ଼ି ହେଇଯାଉଛେଁ। ରେଡ଼ି ମାନେ କାଣା ଆଉ ରେଡ଼ି ହେବି କି, ସିନ୍ଦୁର ଆଉ କାଜଲ ପାଉଡର୍ ଟିକେ ମାଖିନେଲି, ଇଟା ସିନ୍ଦୁର ଟିକେ ଫେର୍ ଲଗେଇନେଲି, ଟିକଲି ଗୁଟେ ଲଗେଇନେଲି। ମୋର୍ ମନ୍ ଲାଗଲେ ଛୋଟ୍ ଟିକଲି ମାଖସି ଆଉ ମନ୍ ଲାଗଲେ ବଡ଼େ ବଡ଼େ ଟିକଲି ବି ମାଖସି। ସବୁ ସାଇଜ୍ର ଟିକଲି ରଖିଥିସି ମୁଇଁ। ତ ଇଟା ରେଡ଼ି ରୁଡ଼ା ହେଇଗଲି ଆରୁ ଏଖେନ୍ ରାଧେ ରାଧେ। ଆଜି ଫେର୍ ସ୍ୱାଗତ କରୁଛେଁ ମୋର୍ YouTube channel Aarti Gatia Vlogging and Cooking ଚ୍ୟାନେଲ୍ର ଆଜିର ଭ୍ଲଗ୍ ଭିଡ଼ିଓକେ। ତ ମୁଇଁ ସବୁ କାମ୍ ଦାମ୍ ସାରିଦେଲି। ଏଖେନ୍ ମୁଇଁ ଗାଧି ବୁଡ଼ିକିରି ରେଡ଼ି ହେଇଗଲି ଆଉ ଏଖେନ୍ କିନି ମୁଇଁ ନାସ୍ତା ଟିକେ ବନାବି। ନାସ୍ତା ମାନେ କିଛି ନି ବନାଏ, ରୁଟି ଅଛେ ଆଉ ଏଖେନ୍ ଚାହା ଟିକେ ଖାଲି ବନାବି ଆଉ ମୁଢ଼ି ମିକ୍ସଚର୍, ରୁଟି ରୁଟା ଯେନ୍ଟା ଥିବା ସବୁ ମିଶେଇ ମୁଶା କରି ଖାଇନେବି। ରନ୍ଧା ବଢ଼ା ବି ତ କରବାର୍ ନିନ, ବାକି ଖାଲି ଟିକେ ଆଲୁ ଟିକେ ଭାଜବି ଆଉ ଖାଇ ପକାମି କହୁଛେଁ। ତ ଦେଖାମି ଆପଣମାନକେ କାଣା କେନ୍ତା କରବି ଯେ, ଆଉ ଟିକେ ସିଲାବାର୍ ଅଛେ, ସିଲାବି। ତ ଦିନ ସାରା ମୋର୍ କାଁ କାଁଟା କରମି ଯେ ଆଜକା ଦେଖାମି ଆଜିର ଭିଡ଼ିଓ ଥି। ତ ଚାଲୁନ୍ ଦେଖମା ଆଜିର ମୋର୍ ଭ୍ଲଗ୍ ଭିଡ଼ିଓକେ। ତାର୍ ପରେ ଇଟା ମୁଇଁ ପଲେଇଗଲି ରନ୍ଧା ଘର୍ ଆଉ ମୋର୍ କ୍ୟାମେରା, ମାନେ ମୋବାଇଲ୍ର କ୍ୟାମେରା ପୁରା ସେଟିଂ କରିଦେଲି ଆଉ ଏଖେନ୍ ମୁଇଁ ଚାହା ବନଉଛେଁ ମୋର୍ ଲାଗି ଏକ୍ଲା। ଚାହା ଟିକେ ଆମେ କମ୍ ପିଉଛୁଁ ଏଥର, ଲେକିନ୍ କେଭେ କେନ୍ତା ଏନ୍ତା ମୁଇଁ ପିଇନେସି ବୋଲେ ଇଟା ଚାହା ଟିକେ ବସେଇଦେଲି। ବେଶୀ ନି ପକାଏ କିଛି ଚିନି, ଟିକେ ଭଲ୍ କରି ପକାସି ମୁଇଁ, କାଏଁଯେ କି ମତେ ମିଠା ବେଶୀ ପସନ୍ଦ ସେଥିର୍ ଲାଗି। ଆଉ ଅଦା ଟିକେ ଦେବି, ଚାହା ଟିକେ ଆଉ ଗୋଲମିର୍ଚା ଟିକେ ଦେଇକରି ଚାହା ଟିକେ ବନେଇ ପକାବି। ତାର୍ ପରେ ନାସ୍ତା ମୁଇଁ କିଛି ନି କରେ, ଖାଲି କିଛି ନି ବୋଇଲେ କାଣା, ବାସି ରୁଟି ଥିଲା ସେଟା ଖାଇନେବି ବୋଲୁଛେଁ। ଦେଖ, ଚାହା ବି ହେଇଗଲା। ଆଉ ଏଇଟା ରୁଟି ଥିଲା ବାସିଟା, ରାତିରଟା ରଖି ନେଇଥିଲି ମୁଇଁ, ସେଟା ଖାଇନେବି। ଆଉ ତାର୍ ପରେ ମୁଢ଼ି ମିକ୍ସଚର୍ ମିଶେଇ ମୁଶା କରି ଏଠି ଦେଖ, ରୁଟିକେ ଖଣ୍ଡେ ବୁଥି ବୁଥି କରି ଖାଇଲି ଚାହା ଥି। ଆଉ ତାର୍ ପରେ ଏଇଟା ଲାଷ୍ଟ ଥି ସେ ରୁଟି ବି ଦେଇଦେଲି, ମୁଢ଼ି ମିକ୍ସଚର୍ ସବୁ ଦେଇଦେଲି ଆଉ ଘାଣ୍ଟିକିରି ଏଖେନ୍ ଖାଇନେବି। ତାର୍ ପରେ ଏଇଟା ମୁଇଁ ଟିକେ ଆଲୁ ଟିକେ ଭାଜି ନେସି ବେଲେ ଏଇଟା ବସିକିରି ଟିକେ ଆଲୁ ଟିକେ ମାନେ କାଟୁଥିଲି କହ ତ, ଏଇଟା ବାହାରେ ବସିକିରି କାଟୁଥିଲି। ଆଉ କାଟି କୁଟା ସାରଲି ଆଉ ଏଖେନ୍ ମୁଇଁ ଭାଜି ନେବି, ବଡ଼େଟେ କାମଟେ ସରିଯିବା। ତାର୍ ପରେ ଯାଇକିରି ମୁଇଁ ସିଲାସୁଲି କାମ୍ କରବି। ତ ଏଇଟା ଗ୍ୟାସ୍କେ ଜାଲି ପକାଲି ମୁଇଁ, ତାନୁ ଏଖେନ୍ କାଟି କୁଟା କରି ରଖି ନେଇଛେଁ ଆଲୁକେ ଧୁଇ ଧୁଆ କରି। ଏଖେନ୍ ଭାଜି ନେବି, ଜଣକର୍ ଲାଗି ଭାଜବି, ଟିକେ ଖାଲି ଭାଜବି। ଦେଖ, ପିଆଜକେ ବି ମୁଇଁ ସେଥିକେ ଦେଇ ନେଇଛେଁ। ଅଲଗା ଲୋକ୍ ମାନେ ଯେ ଚାହେବ ଅଲଗା ବି ଦେଇପାରବ ଗା, ହେନ୍ତା କିଛି ନି, ନିଜର୍ ନିଜର୍ ହିସାବେ। ଆଉ ସେଥି ମୁଇଁ ପଞ୍ଚ ଫୁଟନ୍ ଟିକେ ଆଉ ଶୁଖା ମିର୍ଚା ଗୁଟେ ନେଇଛେଁ, ଆଉ ହେଟା ଫୁଟନ୍ ଦେଇକିରି ଭାଜି ନଉଛେଁ। ମିର୍ଚା ଫେର୍ ମୁଇଁ ବେଶୀ ଖାଏନି ବେଲେ ଗୁଟେ ଖାଲି ମିର୍ଚା ଦେଲି, ସେଟା ବି ନି କୁଟି, ଗୁଟା ହିଁ ଥିଲା। ମନ୍ ଲାଗଲେ ଖାଇବି ନେଲିନି। ତ ଦେଖଲି ପାତଲଘଣ୍ଟା ବି ଖରାପ୍ ହେଇଯାଉଥିଲା ବେଲେ ଇଟାକେ ମୁଇଁ ଟିକେ ଫେର୍ କାଟି ନେଲି ଆଉ ଟିକେ ସାଇଡ଼୍ ଆଡ଼େ ଏନ୍ତା ଦେଇକରି ଭାଜି ନେଲି। ସେତ୍କି ଭିତରେ ନୁନ୍ ଆଉ ହଲ୍ଦି ବି ପକେଇ ନେଇଥିଲି ନ, ଆଲୁଟା ବି ସିଝି ଆସିଥିଲା ନ, ସେତ୍କି ବେଲେ ପାତଲଘଣ୍ଟାକେ ଦେଲି ଆଉ ଏଟା ଡାବି ଡାବି କରି ଭାଜି ନଉଛେଁ। ଆଉ କିନି ଏଇଟା ସବୁ ସାମାନ୍ ମନକେ ଆନୁଛେ ସବୁ ବେଲେ କିଛି ତ ନି ଦିଏ, ନୁନ୍, ହଲ୍ଦି ଆଉ ଟିକେ ତରକାରୀ ମସଲା ଟିକେ ପକେଇ ନେବି, କାଏଁଯେ କି ପାତଲଘଣ୍ଟା ପଡ଼ିଛେ ସେଥିର୍ ଲାଗି। ଆଉ ଗରମ ମସଲା ବି ଟିକେ ଦେଲେ ଭଲ୍ ଲାଗ୍ବା ଯେ, କେତେ ହେଲେ ମସଲା ମସଲା ଖାଏବ। ଆଉ ଏଇଟା ପଖାଲ୍ ପରଛିବାର୍ ଲାଗି ମୁଇଁ ଜିନିଷ୍ ପତର୍ ଇଟା ଖଞ୍ଜା କରୁଥିଲି, ସିଆଡ଼େ ଆଲୁ ଭଜା ବସେଇ ଦେଇକିରି କହ ତ। ଦେଖ, ଖରା ମାସେ କିରି ଏନ୍ତା ପୁରା ଆଲୁ ଭଜା ତ ମୋର୍ ବହୁତ ପସନ୍ଦ। ଆଲୁ ଭଜା ଆଗେ କିନି ଆଲୁ ଭଜା, ଆମେ ମାଂସ ରାନ୍ଧଲେ ଫିର୍ ମୁଇଁ ଆଲୁ ଟିକେ ଭାଜି ପକାଏ ମୋର୍ ଲାଗି ଆଉ ଖାଇନିଏ। ବାକି ଏଖେନ୍ ହେତ୍କି ଆଲୁ ଖାଇ ନି ପାରବାର୍। ବାକି କେବେ କେନ୍ତା ବେଶୀ ମନ୍ ଲାଗଲେ ଫିର୍ ହେନ୍ତା ରାନ୍ଧିକରି ଖାଇନେସି ମୁଇଁ। ଆଉ ଇଟା ସବୁ ଯୁଗାଡ଼ ହେଇଗଲାନ ମୋର୍, ତା ସେତ୍କି ଭିତରେ ଆଲୁ ଭଜା ବି ହେଇ ଆସ୍ଲାନ। ଏତ୍କି ବେଲ୍କେ କିନି ମୁଇଁ ଏଥିକେ ଟିକେ ଦେଇଦେଲି ତରକାରୀ ମସଲାଟେ। ଆଉ ଏନ୍ତା ଇଟାକେ ଡାବବାର୍ ନି, ଆଉ ଇଟା ଯେତ୍କି ବେଲେ ସିଝିଗଲା କିନି ମେଲା କରିକିରି ଟିକେ ଏନ୍ତା ଶୁଖା ହେବା ଯାକର୍ ଭାଜିଦେବି। ଆଉ ଇଆଡ଼େ କିନି ମୁଇଁ ଲେସୁନ୍ ଯେନ୍ ରଖିଛେଁ କିନି, ସେଟାକେ ଚତରାଏନି, ସେଟାକେ ଧୁଇକିରି ଜଷ୍ଟ ରଖିଛେଁ। ଆଉ ମତେ ଏତ୍କି ସାରା କପଡ଼ା ସିଲାବାର୍ ଅଛି ଏତ୍କି ଭିତରେ କହ ତ, ଜଲ୍ଦି ରାନ୍ଧି ବାଢ଼ି କରି ସାରଲେ ତାର୍ ପରେ ଇଟା ଆଲୁ ଭଜା ହେଇଗଲାନ, ଖାଲି ତରକାରୀ ମସଲା ଟିକେ ଦିଆ ହେଇଛେ, ଆର୍ କିଛି ନି। ଆଉ ନୁନ୍ ଆଉ ହଲ୍ଦି ଆଉ ପାତଲଘଣ୍ଟା। ଏଥି ଧନିଆ ପତର୍ ବି ଟିକେ ପକେଇ ନେଇଥିଲେ ସୁଆଦ୍ ଲାଗିଥିତା, ବାକି ନି ଥାଇ ଧନିଆ ପତର୍ ବେଲେ ମୁଇଁ ନି ପକାଲି। ତ ଇ ଆଲୁ ଭଜାକେ କିନି ମୁଇଁ ଆଜକା ପଖାଲ୍ ସାଙ୍ଗେ ଖାଇବି। ଇଟା ଦାଏଲ୍ ଭାତ୍ ସାଙ୍ଗେ ବି ଖାଇଲେ ଭଲ୍ ଲାଗ୍ବା। ଆଲୁ ଭଜା ତ ଯାଏଥି ବି ଭଲ୍ ଲାଗ୍ସି କହ ତ, ରୁଟି ହଉ କି ଭାତ୍ ହଉ କି ପଖାଲ୍ ହଉ, ସବୁଥିକେ ଭଲ୍ ଲାଗ୍ସି। ଆଉ ତାର୍ନୁ ଆଲୁ ଭଜା ହେଇଗଲା ପରେ ମୁଇଁ ଇଟା ପଖାଲ୍ ପରଛିବାର୍ ଲାଗି ଯୁଗାଡ଼ କରିଛେଁ। ଭୃସୁଙ୍ଗା ପତର୍, ଶୁଖା ମିର୍ଚା ଗୁଟେ, ଜିରା ଟିକେ, ସୁର୍ଷୋ ଟିକେ ଆଉ ଲେସୁନ୍ ଦୁଇ ତିନ୍ କଲି। ସେଟାକେ ମୁଇଁ ଛଡ଼େଇନି, ଖାଲି ଧୁଇକିରି ରଖିଛେଁ, ଏଟାକେ ଛେଚିକିରି ଦେଇନେବି। ଆଉ ଇଟା ପଖାଲ୍ ଥିଲା, ରାତିରର୍ ପଖାଲ୍ କହ ତ ବାସିଟା, ସେଟା ନେଇଯାଇଛେଁ ଗୁଟେ ଜାଗାଥିକେ। ଆଉ ତାର୍ ପରେ କଢ଼େଇଥି ଜଷ୍ଟ ଟିକେ ତେଲ୍ ଦେଲି, ଆଉ କିନି ସେ ଫୁଟନ୍ ଯେନ୍ ରଖିଥିଲି, ଯେନ୍ ଯେନ୍ଟା ଦେବାର୍ କଥା, ସେଟାକେ ଦେଇନେଲି ଆଉ ପରଝି ନେବି। ଏଥି କିନି ଦହି ଯଦି ଟିକେ ଦେଇଥିଲେ ଆଉ ବଢ଼ିଆ ଲାଗିଥିତା, ବାକି ଦହି ଭି ନି ଥାଇ ବେଲେ ଇଟା ମୁଇଁ ଖାଲି ପଖାଲ୍କେ ଏନ୍ତା ଫୁଟନ୍ ଦେଇକିରି ପରଝି ନେଲି ଆଉ ଖାଏବି ବୋଲୁଛେଁ। ତ ଏନ୍ତା ଖାଇଲେ କିନି ବହୁତ୍ ଭଲ୍ ଲାଗ୍ସି। ମତେ ତ ଏନ୍ତା ଖାଏବାଟା ବହୁତ୍ ପସନ୍ଦ, ଆଉ କାହାରି କଥା ମୁଇଁ ନି କହିପାରେ କହ ତ। ଆଉ ଦହି ପଖାଲ୍ ତ ମୁଇଁ ବହୁତ୍ ଟେ ଖାଏସି, ବାକି ଆଏଜ୍ କା ନି ଥାଇ ଦହି, ନେହେଲେ ପରଝିକିରି ଖାଇଥିଲେ ଆଉ ବଢ଼ିଆ ଲାଗିଥିତା। ଆଉ ଇଟା ହେଇଗଲାନ ମୋର୍ ଫୁଟନ୍ଟା। ସେତ୍କି ଭିତରେ ଇଟା ପଖାଲ୍ ଯେନ୍ ରଖିଥିଲି କିନି, ସେଟାକେ ଢାଲି ନେଲି ଫୁଟନ୍ ଥି ଆଉ ଟିକେ ଘାଣ୍ଟି ନେବି। ଗରମ୍ କରବାର୍ ଭି ଦରକାର୍ ନିନ, ସେତ୍କି ଥି ହିଁ ଗରମ୍ ହେଇଯିସି। ଆଉ ଯେ ଯଦି ଚାହେବ ଗରମ୍ ଭି କରିପାରବ, ନିଜର୍ ଇଚ୍ଛା ଏ। ଆଉ ଏଥି ନୁନ୍ ଟିକେ ଖାଲି ପକେଇନେବି। ନୁନ୍ଟା ଏଖେନ୍ ପକାଲେ ବି ଚଲବା, ଆଉ ଖାଏଲା ବେଲେ ବି ପକାବି କହିଲେ ବି ଚଲବା। ତ ଦେଖୁନ୍ କେତେ ବଢ଼ିଆ ହେଇଛେ, ଖାଲି ଦହିର ଟିକେ କମି ରହିଗଲା ଏଥି। ତାର୍ ପରେ ଇଟା ହେଇଗଲା ମୋର୍ ଆଲୁ ଭଜା ଆଉ ପାତଲଘଣ୍ଟା। ଆଲୁ ଆଉ ପାତଲଘଣ୍ଟା ପୁରା ସେମ୍ ପରିମାଣ୍ ଥି ନେଇକିରି ଭାଜି ନେଇଛେଁ। ତ ଇଟା ମୁଇଁ ଖାଇନେବି ଆଜ୍ ପଖାଲ୍ ଆଉ କଞ୍ଚା ପାତଲଘଣ୍ଟା। ଖରା ମାସେ କିନି କଞ୍ଚା ପାତଲଘଣ୍ଟାକେ ଚିଟକିକିରି ଖାଇଲେ ମତେ ଭଲ୍ ଲାଗ୍ସି କହ ତ, ପୁଡ଼ାବାର୍ ଅପେକ୍ଷା ପୁରା ବଢ଼ିଆ ଲାଗ୍ସି। ତାର୍ ପରେ ଖାଇ ପିଇକିରି ସାରିଦେଲି, ଆଉ ଇଟା ଦେଖୁନ୍ ସିଲାବାର୍ ଲାଗି ଇଟା ବାହାରି ଯାଉଛେଁ, ଦେଖଉଥିଲି ହେଟା କହ ତ। ତାର୍ ପରେ ଟିକେ ରେଷ୍ଟ ନେଲି ଖାଇକରି, ଆଉ ଇଟା ମୁଇଁ ଲାଗି ପଡ଼ଲି ଇଟା ମୋର୍ କଟା ବଛା ଥିକେ। ତ ଇଟା ଟିକେ ଟିକେ ସାଇଜ୍ କରବାର୍ ଥିଲା ବେଲେ ସାଇଜ୍ କରି ନଉଛେଁ। ଇଟା ମୋର୍ କପଡ଼ା ନୁହେଁ, ସିଲାବାର୍ ଲାଗି ଦେଇଛନ୍। ଆଜକା ପାରବି ଯଦି ଦେବି, ନେହେଲେ ନି। ଯଦି ଠିକ୍ ଠାକ୍ ଲାଇନ୍ ରହେଲା ତ ସିଲେଇ ଭି ଦେବି, ହେନ୍ତା କିଛି ନି। ଆଉ ଲାଇନ୍ ଚାର୍ ଥର୍ ଯାଉଥିଲେ ଆଉଥିଲେ କିନି ଗରମ୍ ଥି ସିଲାବାର୍ ଲାଗି ଭି ମନ୍ ନି ଲାଗେ। ଆଉ କିନି ଏଖେନ୍ ତ ଲାଇନ୍ ନିନ ଦେଖ, ଇଟା ପୁରା ହେଥିର୍ ଲାଗି ଭିଡିଓଟା ଅନ୍ଧାର୍ ଅନ୍ଧାର୍ ଲାଗୁଛେ। ସିଆଡ଼େ ଟର୍ଚ ଲାଇଟ୍ କେ ଜାଲିକିରି ଇଟା ମୁଇଁ କାଟି କୁଟା ଦଉଛେଁ। ଯଦି ଲାଇନ୍ ଆଏବା ବେଲେ ତ ସିଲାବି, ନେହେଲେ ରାତି ହେଲେ ସିଲାବି। ରାତି ବି କାଣା ସିଲାବି କହେବ, ଧୁକା ପବନ୍ ଆଏସି ବେଲେ ତିନି ହେନ୍ତା ରହିଯାଉଛେ କାମ୍ ମାନେ। ନି ହେଲେ ସିଲେଇ ନେସି ମୁଇଁ ଯେତେବେଲଟା ସେତେବେଲେ। ନା ଗରମ୍ ଥି ବସି ହଉଛି, ଆଉ ଲାଇନ୍ ନି ଥିଲେ କେନ୍ତା ହେଲେ ଅନ୍ଧାରେ ସିଲାବି ବୋଲିକିରି କହ ତ। ବାକି ଯାହା ବି ହଉ, ଆଜି ରାତି ସିଲେଇ କାଞ୍ଜି ଚେଷ୍ଟା କରବି କହ ତ, ସିଲେଇ କରି ସାରବାର୍ ଲାଗି। ଆଉ ଇଟା ଟିକେ ନାପି ନୁପା ନଉଛେଁ ମୁଇଁ, ମାର୍କିଂ କରି ନଉଛେଁ କହ ତ କପଡ଼ାକେ। ତାର୍ ପରେ ସବୁ କପଡ଼ାକେ ମାର୍କିଂ କରିକିରି ରଖିନେବି, ଏକାଥରେ କାଟବି ଆଉ ତାର୍ ପରେ ଏକାଥରେ ସିଲେଇ ନେବି। ତ ହେନ୍ତା କଲେ ସୁବିଧା ହେସି। ଆଉ କିନି ବସିଥିବ ସିଲେଇ କାଞ୍ଜେ, ଫେର୍ ଉତର, ଫେର୍